ବନି, ଆଜି କାଣା ଖାଇବୁ? ଚିକେନ ବିରିୟାନୀ। ତ ଚାଲୁନ୍, ଆମେ ଫାର୍ଷ୍ଟ ଆମେ ଚିକେନକେ ମ୍ୟାରିନେଟ୍ କର୍ମା। ତ ଏଥିରେ ହଳଦୀ ଗୁଣ୍ଡ, ଲଙ୍କା ଗୁଣ୍ଡ, ଧନିଆ ପାଉଡର, ଜିରା ପାଉଡର ଗୁଟେ ଗୁଟେ ଚାମଚ ଲେଖାନ୍ ଦେଇଦେମା। ଆର୍ ସେଥିରେ ଗରମ ମସଲା ବି 1 ଚାମଚ ଦେବେ। ଆର୍ ସେଥିରେ ଆମେ ଅଦା ରସୁଣ ପେଷ୍ଟ 2 ଚାମଚ ଦେମା। ଆର୍ ଇତାକେ ଆମେ ଅଧା ଘଣ୍ଟା ଲାଗି ଛାଡ଼ିଦେମା। ଆର୍ ଇନେ ଆପଣ ଯଦି ଚାହିଁବେ, ଯାହାକେ ଭଲ୍ ଲାଗ୍ସି ଦହି ଏଡ୍ କରବେ, ଦହି ଏଡ୍ କଲେ ମ୍ୟାରିନେସନଟା ଭଲ୍ ହେସି। ତ ଦହି ଏଡ୍ କରବେ ଗୁଟେ ବଡ଼ ସ୍ପୁନରେ 1 ସ୍ପୁନ୍ ପୁରା। ଆର୍ ଇତାକେ ଭଲ୍ ଭାବରେ ଗୁଲେଇ ଦେଇକି ଆମେ ଅଧା ଘଣ୍ଟା ଲାଗି ଇତାକେ ଢାପିକି ରଖିଦେମା। ତାପରେ ଇତାକେ ଢାପିକି ରଖିଦେଇକି ଆମର ଅଲଗା ପ୍ରୋସେସ୍ ଯାକ କର୍ମା। ଫାର୍ଷ୍ଟ ଆମେ ବିରିୟାନୀ ଚାଉଳ ନେମା। ତ ଆମେ ବିରିୟାନୀ ଚାଉଳ 4ଟା କପ୍ ନେଇଥିଲୁ, ଆର୍ ଚିକେନ୍ ନେଇଥିଲୁ ଅଧା କେଜି। ତ 4ଟା କପ୍ ଚାଉଳକେ ଭଲ୍ ଭାବରେ ଧୁଇଦେବେ, ଆର୍ ଯେନ୍ତି ପାଣି ନେବେ, 4ଟା କପ୍ ଚାଉଳରେ 8 କପ୍ ପାଣି, ଯଦି ଯେ ପ୍ରେସରରେ କରବାକେ ଚାହୁଁଛନ୍, କିନ୍ତୁ ଆମେ ତ ଡାଇରେକ୍ଟ ଫୁଟାମୁ ହାଣ୍ଡିରେ, ତ ଆମେ ଦେଖାମି ଆପଣଙ୍କୁ। ଦେଖୁନ୍, ମୁଇଁ ମାଟି ହାଣ୍ଡିରେ କେତେ ପାଣି ନେଇଛେଁ, ଏତ୍କି ପାଣି ନେଇଯିବେ। ତାପରେ ପାଣିଟା ଯେତେବେଳେ ଫୁଟିଯିବା ପୁରା, ସେତେବେଲେ ଆମେ ସେନେ ତେଲ ଟିକେ ପକେଇଦେମା। ତାପରେ ତେଜପତ୍ର ଗୁଟେ ଆର୍ ଏମିତି ଖଡ଼ା ମସଲା ଯାହା ବି ଆପଣଙ୍କର ପାଖରେ ଅଛେ ପକେଇଦେବେ, କାଏଁ ଯେ କି ବିରିୟାନୀର ବାସ୍ନା ବହୁତ ବଢ଼ିଆ ଆଏସି ଏଟା ପକେଇଦେଲେ ଭାତ ଫୁଟଲା ବେଲେ। ତାପରେ ଯେନ୍ ଆମେ ଚାଉଲକେ ଧୁଇକି ରଖିଥିଲା, ସେ ଚାଉଲକେ ଇନେ ପକେଇଦେବେ। ଆର୍ ଇତାକେ ପୁରା ଫୁଟବା, ଚାଉଲ ହେଲା ତକ୍ ଛାଡ଼ିଦେବେ, ପୁରା 90% ଚାଉଲ ହେଲା ତକ୍ ପୁରା ଛାଡ଼ିଦେବେ ତାକେ। ପାଖାପାଖି ଇଟା ଅଧା ଘଣ୍ଟା ତକ୍ ଲାଗି ଯାଏସି ଫୁଟବାକେ। ଆର୍ ଆଜି ଆମେ ପୁରା ପ୍ରପର ଚୁଲିରେ ୱିଥ୍ ହାଣ୍ଡିରେ ବନାମା, ପୁରା ଦମ୍ ଦେଇକି ବନାମା ମସ୍ତ ରେଷ୍ଟୁରାଣ୍ଟ ଷ୍ଟାଇଲରେ ଚିକେନ ବିରିୟାନୀ। ତ ଦେଖୁନ୍, ଆମର୍ ଚାଉଳ ଏବେ ପୁରା ରେଡି ହେଇଯାଇଛେ। ତ ଇତାକେ ଆମେ ଗୁଟେ ଜାଗାରେ କାଢ଼ିଦେମା ଚାଉଳକେ। ଚାଉଳ କାଢ଼ି ସାରିଲା ପରେ ଆମେ ପୁଣି ଚାଉଳକେ ଏନ୍ତି ରଖିଦେଇକି, ତାପରେ ଆମେ ଚିକେନର ପ୍ରିପାରେସନ୍ କର୍ମା, ଚିକେନ କଷା ପୁରା କର୍ମା। ସେଥିଲାଗି ଅଲଗା ଗୁଟେ କଢ଼େଇରେ ମୁଇଁ ଚିକେନ କଷା କର୍ମି। ତ ଫାର୍ଷ୍ଟ ମୁଇଁ ତେଲ ଗରମ କରିକିନା ଇଟା ପିଆଜକେ ପୁରା ଏନ୍ତା ସ୍ଲାଇସ୍ ସ୍ଲାଇସ୍ କରି କାଟିଦେବେ। ଆର୍ ଯେନ୍ତି ଏନ୍ତି ଚୁନ୍ ଚୁନ୍ କିନା, ମାନେ ଅଲଗା ଅଲଗା କିନା ପକାବେ। ଆର୍ ଇ ପିଆଜକେ ଆମେ ଜଷ୍ଟ ଭାଜମା, ବ୍ରାଉନ୍ ହେଲା ତକ୍ ଭାଜମା। ଇତାକେ ଆମେ ତରକାରୀରେ ୟୁଜ୍ ନାଇଁ କରୁ। ଇ ବ୍ରାଉନ୍ ହେଲା ତକ୍, ଦେଖୁନ୍, ଏନ୍ତି କଲର୍ ଆସି ସାରିଲା ପରେ ଆମେ ଅଡ଼େଇ ଦେମା ଆଉ ରଖିଦେମା। ଇଟା ଲେୟାରିଂରେ କାମରେ ଆଏବା। ଇଛେନ୍ ଆମର ଇତାର କିଛି କାମ ନାଇଁନ, ଇତାକେ ଆମେ ଲେୟାରିଂରେ ୟୁଜ୍ କର୍ମା। ଲାଷ୍ଟରେ ଆମେ ଚିକେନ ବିରିୟାନୀରେ ଲେୟାରିଂ କର୍ମା, ତ ଇଟା ଲେୟାରିଂରେ କାମ ଆଏବା। ଏବେ ଆମେ ଚିକେନ କଷା ପ୍ରିପେୟାର କର୍ମା ବିରିୟାନୀର ଲାଗି। ତ ସେନେ ଫାର୍ଷ୍ଟ ମୁଇଁ ଟିକେ, ଆମର ତେଲ ବହୁତ ବେଶୀ ଗରମ ହେଇଯାଇଥିଲା, ତ ମୁଇଁ ଫାର୍ଷ୍ଟ ଟିକେ ପିଆଜ ପକେଇଦେଲି ନ୍ୟୁଟ୍ରାଲାଇଜ୍ କରବାର୍ ଲାଗି। ତାପରେ ସାଇଡ୍ କରିକିନା ଆପଣ ସବୁ ଖଡ଼ା ମସଲା ଯେନ୍ତି ଜିରା, ଧନିଆ, ଏଇଟା ସବୁ ପକାବେ, ଯାହା ବି ଆପଣଙ୍କର ପାଖେ ଆଭେଲେବଲ୍ ଥିବା। ଆଉ ବିରିୟାନୀରେ ଖଡ଼ା ମସଲା ଟିକେ ପକାଲେ ତାର ଟେଷ୍ଟ ବେଶୀ ଭଲ୍ ଆଏସି, ବାସ୍ନା ଗୁଟେ ବଢ଼ିଆ ଆଏସି। ତାପରେ ପାଖାପାଖି ଗୁଟେ ଗିନାର ମୁଇଁ ଅଦା ରସୁଣ ପେଷ୍ଟ ପକେଇଛେ। ମୁଇଁ ଆଗରୁ ଅଦା ରସୁଣ ଗ୍ରାଇଣ୍ଡ କରିକି ରଖିଥିଲି, ମୁଇଁ ସେଟା ଆପଣମାନଙ୍କୁ ନାଇଁ ଦେଖେଇ। ତ ସେଟା ଆପଣ ପକେଇଦେବେ ପେଷ୍ଟ। ଆର୍ ତାପରେ ସେ ଅଦା ରସୁଣଟା ଭଲ୍ ଭାବରେ କଷି ହେଇ ସାରିଲା ପରେ, ଭାଜି ହେଇ ସାରିଲା ପରେ, ତାର ସ୍ମେଲ୍ ଗଲା ପରେ ଆପଣ ସେନେ ଫିର୍ ଥରେ ହଳଦୀ 1 ଚାମଚ ବଡ଼ ଚାମଚରେ, ଲଙ୍କା ଗୁଣ୍ଡ 1 ଚାମଚ ବଡ଼ ଚାମଚରେ, ଜିରା ପାଉଡର, ଧନିଆ ପାଉଡର, ଗରମ ମସଲା ଏଇଟା ସବୁ ପକେଇଦେବେ। ଆର୍ ତାପରେ ଟିକେ ଟିକେ ପାନି ଦେଇକି କଷା। ଆମର୍ ଚୁଲିରେ ନିଆଁଟା ବହୁତ ଜୋର ସେ ଜଲୁଥିଲା, ତ ଲାଗି ଯାଉଥିଲା, ସେଥିଲାଗି ଆମକୁ ପାନି ଦେଇ ଦେଇ କଷବାକେ ପଡୁଥିଲା। ଆପଣମାନେ ଭଲ୍ ଭାବରେ ତାକେ କଷବେ। ଦେଖୁନ୍, ପୁରା ତେଲଟା ଉପରକେ ବାହାରି ଆସଲାନ, ତ ମସଲା ରେଡି ହେଇଯାଇଛେ। ତାପରେ ଯେନ୍ ଆମେ ମ୍ୟାରିନେଟ୍ କରିଥିଲା ଚିକେନକେ, ସେଟାକେ ପକେଇଦେମା। ଆର୍ ଇତାକେ ଟିକେ ଟାଇମ୍ ଲାଗି କଷମା, ଚିକେନ ପ୍ରପର କୁକ୍ଡ ହେଲା ତକ୍ କଷମା ଇତାକେ। ଏନ୍ତି ଭଲ୍ ଭାବରେ ଚିକେନକେ ମିକ୍ସ କରିଦେବେ। ଆପଣମାନେ ତ ଜାନିଛନ୍ ସମସ୍ତେ, ଚିକେନ ମଟନ ଯେତେ କଷମା ହେତ୍କି ବେଶୀ ଭଲ୍ ଲାଗ୍ବା। ତ ଦେଖୁନ୍, ଆମର୍ ଚିକେନ କଷା ପୁରା ରେଡି ହେଇଯାଇଛେ, ପୁରା ମସ୍ତ ଭାବରେ, ଆଉ ତେଲ ବି ବାହାରକେ ବାହାରି ଯାଇଛେ। ଇଛେନ୍ ଆମେ କାଁ କର୍ମା କି ବିରିୟାନୀ ପାଉଡର ଟିକେ ଏଡ୍ କରିଦେମା ଏଥିରେ ହେଇ ସାରିଲା ପରେ, କାଁ ଯେ ତାର ବାସ୍ନା ରହେବା। ତାପରେ ଆମେ ବିରିୟାନୀ ପାଉଡର ଲେୟାରିଂ କରବାରେ ବି ଦେମା। ଦେଖୁନ୍, ଇଛେନ୍ ଆମେ ଲେୟାରିଂ କର୍ମା। ତଲେ କାଁ କରବେ କି ତଲେ ଆପଣ ଟିକେ ଗ୍ରେଭି ଦେଇଦେବେ। କାଁ ହେସି କି ଯଦି ଫାର୍ଷ୍ଟ ଆପଣ ଭାତ ଦେଇଦେବେ ତ ସେଟା ତଳ ଲାଗି ଯାଏସି, ଯେମିତି ବି ଟିକେ ତଳ ଲାଗ୍ସି, ତ ଆପଣ ଗ୍ରେଭି ଟିକେ ଦେଇଦେବେ ବୋଇଲେ ଭଲ୍ ହେବା। ଫାର୍ଷ୍ଟ ଆମେ ଗ୍ରେଭି ଟିକେ ଦେଇଦେନୁ, ତାପରେ ଚାଉଳର ଗୁଟେ ଲେୟାର ଦେଲୁ, ତାପରେ ଜଷ୍ଟ ଭଲ୍ ଦିଶବାର୍ ଲାଗି ଖାଲି ଆମେ ଲଙ୍କା ଗୁଣ୍ଡ ଟିକେ ସ୍ପ୍ରେ କରିକିନା ସେନେ ଆମେ ଯେନ୍ ଭାଜିଥିଲା ପିଆଜକେ ସେଟାକେ ଦେଇକିନା ପୁଦିନା ପତର୍ ଦେଇଦେଲୁ ଟିକେ। ତାପରେ ଫିର୍ ଆପଣ ଚିକେନ୍‌କେ ପକାବେ। ଚିକେନ୍‌କେ ଏନ୍ତି ଚିକେନ୍ ଭାତର ଏନ୍ତି ଲେୟାରିଂ ହେବା, ଭଲ୍ ଭାବରେ ଆପଣ ଲେୟାରିଂ କରବେ। ମାନେ ଯେନ୍ତି କି ସବୁ ମିକ୍ସ ହେଇପାରବା, ସବୁନର୍ ଫ୍ଲେଭର ବି ମିକ୍ସ ହେଇପାରବା, ସେନ୍ତି ଲେୟାରିଂ କରବେ। ଦେଖୁନ୍, ଆମେ ଭାତ ସାଙ୍ଗେ ଗୁଟେ ଲେୟାର ଚିକେନ୍ ଦେଇଦେଲୁ, ଫିର୍ ଆର୍ ଗୁଟେ ଲେୟାର ଭାତ ଇଛେନ୍ ପକାମା। ସବୁ ଦେବେ, ତେଜ ପତ୍ର ଫତ୍ର ଯାହା ବି ଥିଲା, ଯେନ୍ ଆପଣ ବଏଲ୍ କଲା ବେଲେ ଭାତକେ, ସବୁ ଦେବେ। ଫିର୍ ଏନ୍ତି ହିସାବରେ ଦୁଇଟା ତିନିଟା ଲେୟାର ହେବା, ଲେୟାର କରବେ। ଦେଖୁନ୍, ତାର ଉପରେ ପୁଣି ଥରେ ଚିକେନର ଲେୟାରିଂ ଦିଆଗଲା। ତାର ଉପରେ ପୁଣି ଥରେ ଭାତର ଲେୟାରିଂ ଦେଇକି, ତାର ଉପରେ ପିଆଜ ଭଲ୍ ଭାବରେ ଯେନ୍ ରୋଷ୍ଟ କରିଥିଲା, ସେଟାକେ ଦେଇକିନା ଆମେ ପୁରା ଭଲ୍ ଭାବରେ ଢାଙ୍କି ଦେଇକିନା, ତାର ଉପରେ ଆପଣ ଯାହା ବି ଲଦି ପାରବେ, କିଛି ଗୋଟେ ପ୍ରେସର ଦେବେ ତାର ଉପରେ। ମାନେ ଇଟା ହଉ କି ଯେନ୍ତି ବି ଆପଣଙ୍କର କନଭିନିଏଣ୍ଟ ହିସାବରେ କିଛି ଗୋଟେ ପ୍ରେସର ଦେବେ, ଯେନ୍ତି କି ସେଟା ଭଲ୍ ଭାବରେ ହେବା। ଆର୍ ଇଛେନ୍ ଆମେ ନିଆଁକେ ଲିଭେଇ ଦେଇଥିଲୁ, ସେ ଅଙ୍ଗାରରେ ଇଟା ପ୍ରେସର ଦେଇକିନା ରଖିଥିଲୁ 15 ମିନିଟ୍ ତକ୍ ପୁରା। ଇଛେନ୍ ପୁରା ପ୍ରପର ରେଡ଼ି ହେଇଯାଇଛେ। ଦେଖୁନ୍ କେନ୍ତି ଲୁକ୍ ଅଛେ ଯେ ବିରିୟାନୀର, ପୁରା ବହୁତ ବଢ଼ିଆ ଲାଗଲା, ରେଷ୍ଟୁରାଣ୍ଟ ଷ୍ଟାଇଲ୍ ଟେଷ୍ଟ ଆସଲା। ଆଉ ପୁରା ବଢ଼ିଆ ରେଷ୍ଟୁରାଣ୍ଟ ଷ୍ଟାଇଲ୍‌ର ବିରିୟାନୀ ଏନ୍ତା ଲାଗଲା। ଯଦି ଆପଣମାନଙ୍କୁ ଭଲ୍ ଲାଗଲା ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। Thank you so much for watching.